ସେ ଆଜ୍ଞା ମାନେ କହିଛନ୍, ଏଟା ପହଲା ତୁମେ ପ୍ରଶ୍ନର ଉତ୍ତର ଦିଅ। ସମିଆ ତ ଯାଉଛେ, ଦୁସରା ଦେଖ ବାବୁ। ଅଭିମନ୍ୟୁ, ମହାଭାରତରେ ତ ସପ୍ତରଥୀ ଅଭିମନ୍ୟୁକେ ମାରିଥିଲେ। ସେ ଅଭିମନ୍ୟୁ କିଏ ହେ? ହଁ। ଆଉ କେତେ ବର୍ଷ ପରେ ଅଭିମନ୍ୟୁ ମରିଥିଲେ? ମରିଥିଲେ। ଏବଂ ଚକ୍ରବ୍ୟୁହ ଯୁଡ଼େ ଚକ୍ରବ୍ୟୁହ ଯେନ୍ ଥିଲା, ଯୁଡ଼େ ଚକ୍ରବ୍ୟୁହ ଥିଲା। କେନ୍ ଚକ୍ରବ୍ୟୁହରେ କିଏ ଥିଲେ? ଯାଇଥିଲେ। ବୁଝେଇ କହେମି ମୁଇଁ, ଶୁଣ ଆଗୋ ଚାନ୍ଦ ମୁହିଁ। ଶୁଣୁଥିବେ ଗୋ, ଶୁଣୁଥିବେ ଇ ପଣ୍ଡିତ ନର। ହୟ ଗୋ ମାଇ ମୋର, ଶୁଣି ଯା ଗୋ ତୋର ପ୍ରଶ୍ନର ଉତ୍ତର, ଶୁଣି ଯା ଗୋ ତୋର ପ୍ରଶ୍ନର ଉତ୍ତର। କାଣା ହେଇଛେ ଜାନିଛ? ଆଗୋ 12 ବରଷରେ ଜାଣ ଅଭିମନ୍ୟୁ ବଧ ପୁଣ ଗୋ, ଅଭିମନ୍ୟୁ ବଧ ପୁଣ। କାଣା ହେଇଛେ ଜାନିଛ? ସବୁ ଦେବାଦେବୀ, ସବୁ ଦେବତା ମାନେ ଚିନ୍ତା କଲେ ଯେ ସମସ୍ତେ ଅବତାର ହେଇକରି ଯାଇକରି ଜନ୍ମ ହଉଛୁ। ସେନ ସ୍ୱର୍ଗରେ ଦେବତା ମାନେ ବିଚାର କଲେ ଯେ ଚନ୍ଦ୍ରକେ କହିଲେ, ଚନ୍ଦ୍ର, ତୁମେ ଯାଇକରି ଯେନ୍ତା ହେଲେ ବି ଅବତାର ହେବାରକେ ପଡବା ବୋଇଲେ। ଚନ୍ଦ୍ର ଆସଲେ, ସେଇ ଚନ୍ଦ୍ର ଅଭିମନ୍ୟୁ ରୂପରେ ଜନ୍ମ ହେଲେ। ଚନ୍ଦ୍ରସେନ ସତ୍ ପରାଲେ, ମୁଇଁ ଯିମି, ଜନ୍ମ ହେମି, କିନ୍ତୁ 12 ବର୍ଷ ପରେ ଫେର ଫିରି ଆଇମି ବୋଇଲେ। ଚନ୍ଦ୍ର ଅଭିମନ୍ୟୁ ନାମରେ ଯାଇକରି ଜନ୍ମ ହେଲେ। ହଁ, ତେଣୁକରି କାଣା ହେଇଛେ? ଆଗୋ ସେହି ଚନ୍ଦ୍ର ଦେଖ ଜାଣ, ଅଭିମନ୍ୟୁ ନାମ ପୁଣ ଗୋ, ଅଭିମନ୍ୟୁ ନାମ ପୁଣ। 12 ବରଷରେ ହୋଇଥିଲା ବଧ ଗୋ ତାହାର। ଏ ମୋର ରାମା ବର, ମୋର ମାଇ ମୋର, ଶୁଣି ଯା ଗୋ ତୋର ପ୍ରଶ୍ନର ଉତ୍ତର। ସେଇ ଚକ୍ରବ୍ୟୁହ ନିର୍ମାଣ କରିଥିଲେ ଦ୍ରୋଣ ଗୁରୁ। ତାପରେ ସେଇ ସମୟରେ ଆଗ ଦେଖ ଜୟରଥ ଜାଣ, ବର ପାଇଥିଲା ଧନରେ, ବର ପାଇଥିଲା ଗୋ ଧନ। ସେଇ କୃଷ୍ଣ ଭଗବାନ ମାୟାଧର ମାୟା କଲେ, ଆର ଅର୍ଜୁନକେ ନେଇଗଲେ, ଜଳନ୍ଧର ଚକ୍ରବ୍ୟୁହକେ ନେଇଗଲେ। ଯୋଡ଼େ ଚକ୍ରବ୍ୟୁହ ଥିଲା, ଗୋଟେ ଦ୍ରୋଣଗୁରୁ ଚକ୍ରବ୍ୟୁହ କରିଥିଲେ ଏବଂ ଆଉ ଗୋଟେ ଥିଲା ଜଳନ୍ଧର ଚକ୍ରବ୍ୟୁହ। କୃଷ୍ଣ ଭଗବାନ ମାୟା କରି କରି ନେଇଗଲେ ଯେ ଜଳନ୍ଧର ଚକ୍ରବ୍ୟୁହକେ ନେଇଗଲେ ଅର୍ଜୁନକେ ଏବଂ ମାତାଙ୍କର ଗର୍ଭରେ ଥାଇକରି କାଣା କରିଥିଲେ ଅଭିମନ୍ୟୁ? ଚକ୍ରବ୍ୟୁହକେ ପ୍ରବେଶ ହେବାରଟା ଶୁନିଥିଲେ। ହଁ। ହେଲେ ଫିରବାରଟା ନାଇଁ ଶୁନିଥିଲେ, ନାଇଁ ଶୁନିଥିଲେ। ତ ଯୁଧିଷ୍ଠିର, ଭୀମ, ନକୁଳ, ସହଦେବ ଚିନ୍ତା କରୁଛନ୍। ହଁ। ଅର୍ଜୁନ ତ ନାଇଁ ନ, ଏଇ ଚକ୍ରବ୍ୟୁହକେ କିଏ ଯିବା, କେନ୍ତା କରି ଯିମା? ଇଆଡ଼େ ଜଳନ୍ଧର ଜୁଗିଛେ। ତାପରେ ଭୀମ ବୋଇଲେ, ଯେତେବେଲେ କହିଲେ, ଅଭିମନ୍ୟୁ କହିଲେ, ମୁଇଁ ଚକ୍ରବ୍ୟୁହକେ ପ୍ରବେଶ କରବାରଟା ମୁଇଁ ଜାନିଛେଁ ବଡ଼ ବାପା, କିନ୍ତୁ ଫିରବାରଟା ନାଇଁ ଜାନେ। ଭୀମ ବୋଇଲେ, ତୁଇ କେଁ ଚିନ୍ତା କରୁଛୁ? ପହେଲା ତୁଇ ପ୍ରବେଶ କର, ତାରପରେ ମୁଇଁ ମୋର ଗଦା ଦେଖୁଛୁ କାଏଁ? ଗଦା ଥି ସବକେ ପିଟତେଲ୍ ଯିମି ବୋଇଲେ। ହେଁ? ତାପରେ ଯେତେବେଳେ ଅଭିମନ୍ୟୁ ଚକ୍ରବ୍ୟୁହକେ ପ୍ରବେଶ କରି ଯାଇଛନ୍, ଜଳନ୍ଧର ବର ପାଇଛେ ଯେ କାହାକେ ଆଉ ପ୍ରବେଶ କରି ନାଇଁ ଦେଲା, ଭିତରକେ କିହେ ଯାଇ ନାଇଁ ପାରଲେ। ଆଗୋ ସପ୍ତ ରଥୀ ମିଶି ଜାଣ, ତାକୁ ବଧ କଲେ ପୁଣ ଗୋ, ତାକୁ ବଧ କଲେ ପୁଣ। ମହାଭାରତରେ ପ୍ରମାଣ ଗଛ ଏହାର, ଗୀତେ ଭାବି ଲେଖେ ଅଧମ ଗୋ ଜୟ ରାମ ଛାର। ଏ ମୋର୍ କଲା ହାତୀ, ମୋର୍ କଲା ହାତୀ, କିଆଁ ରେ ଗଲୁ କାଏଁ ମାତି। ଆଗୋ ବାବୁ। ହଁ। ତୁମର ମା ବୁଆ ଖୋଜୁଥିବେ ନା, ଯ ଗୋ ପିଲା। ଆମେ ମରିଗଲେ କେତେ ଗୋ? ହେଁ। ଆମେ ମଲେ କି ହଜଲେ ବି ଆମକେ ନି ନୁରବାର ନ ଏବେ। ହେଁ? ହୁଏ। ଆମର ମା ନି, ବୁଆ ନି, କିଏ ନି, ତମେ ଆମର ମା, ତମର ଆମର ସବୁ କିଛି। ହଁ। ହେଁ? ଇଟା ଆମର କାକି, ଇଟା ଆମର ବଡ଼େଇ, ଇଟା ଆମର ମାଉସୀ, ଇଟା ଆମର ବହୁ, ଇଟା ଆମର ନାନୀ, ଇଟା ଆମର ନନା, ଇଟା ଆମର କନିଆ। କାଁ ବୋଲବି ଲୋକ? ଏ ତୋର କାଣା? ନନୀ ଲୋ। ତୁଇ ତିନିଆ, ତୁଇ ତିନିଆ, ଜୀବନୀଟା ସୁନା। କାଲକେ କାଣା ହେବା କାହାକେ ଜନା। ଏଟା କେତେ ଦିନର ଲାଗି ଇ ଜୀବନଟା ଆସିଛୁ? ଦୁଇ ଦିନିଆ, ଦୁଇ ଦିନିଆ। ଜନ୍ମ ହେଲା ବେଲେ ଯେତେବେଲେ ନାହିଁ ସେକୁଥିଲେ, ସେଟା ଗୁଟେ ନିଆଁ, ନିଆଁରେ ଏନ୍ତା ଏନ୍ତା କରିକି ସେକୁଥିଲେ, ଆଉ ମରିଗଲା ପରେ ଗୁଟେ ନିଆଁରେ ଲଗେଇ ଦେସନ୍, ଦୁଇ ଦିନିଆ। ତେଣୁକରି ଦୁଇ ଦିନିଆ। ଆଗୋ ଦୁଇ ଦିନିଆ, ଦୁଇ ଦିନିଆ ଜୀବନୀଟା ସୁନା। ହେ କାଲକେ କାଣା ହେବା କାହାକେ ଜନା। ହେ ତୁଇ ହେଇ ଯା ମୋର୍ ମନ ରାନୀ, ରାନୀ, ରାନୀ। ମତେ ଢାପି ଦେ ତୋର୍ ପନତ୍ କାନି, ହାୟ ରେ ସଜନୀ। ହେ ଦୁଇ ଦିନିଆ, ଦୁଇ ଦିନିଆ ଜୀବନୀଟା ସୁନା। ଦୁଇ ଦିନିଆ, ଦୁଇ ଦିନିଆ ଜୀବନୀଟା ସୁନା। କାଲକେ କାଣା ହେବା କାହାକେ ଜନା। କାଲକେ କାଣା ହେବା କାହାକେ ଜନା। ଏ ତୁଇ ହେଇ ଯା ମୋର୍ ମନ ରାନୀ, ରାନୀ, ରାନୀ। ମତେ ଢାପି ଦେ ତୋର୍ ପନତ୍ କାନି, ହାୟ ରେ ସଜନୀ। ମତେ ଢାପି ଦେ ତୋର୍ ପନତ୍ କାନି, ହାୟ ରେ ସଜନୀ। ହେ ମୋର୍ ମାଇ ଘରକେ ତ ପଛେ ଦେଖିଛେ। ଇ ମୋର୍ ମାଉସୀ କୁଆଁରୀକେ ଦେଖଲା ବେଲେ ମୁଇଁ ଏନ୍ତା ହଉଛେ ଏଇଟା। ଆରେ ଯେନ୍ ଦିନୁ ତତେ ଦେଖି ଦେଇଛେ, ଆଖି ମୋର୍ ଝୁମୁରା ନାଇଁ, କାଇଁ ମୋହନି ମତେ ଲଗେଇ ଦେଲୁ, ଭୁଲି ନାଇଁ ପାରୁଛେ ମୁଇଁ। ଯେନ୍ ଦିନୁ ତତେ ଦେଖି ଦେଇଛେ, ଆଖି ମୋର୍ ଝୁମୁରା ନାଇଁ, କାଇଁ ମୋହନି ମତେ ଲଗେଇ ଦେଲୁ, ନାଇଁ ପାରୁଛେ ରେ ରହି। ତୋର୍ ବିନେ ଧନ ନାଇଁ ବୁଝେ ମନ, ବିନେ ଧନ ନାଇଁ ବୁଝେ ମନ, ମରୁଛେ ରେ ଘାଟି ସାନି। ହେ ମତେ, ହେ ମତେ ଢାପି ଦେ ତୋର ପନତ କାନି, ହାୟ ରେ ସଜନୀ। ମତେ ଢାପି ଦେ ତୋର ପନତ କାନି, ହାୟ ରେ ସଜନୀ। ମତେ ଢାପି ଦେ ତୋର ପନତ କାନି, ହାୟ ରେ ସଜନୀ। ଆଗୋ ଶୁଣି ରାଧିକା ହୋଇଲେ ମୌନ। ଆହେ ମଦନ ଆର ତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ମୁଥେ, ଫିଟିଲା ଖଞ୍ଜର ଗଳି ସହିତେ, ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୂୟ ତଲି, ନାରାୟଣ ନାରାୟଣ ହେ, ହରି ପଲଙ୍କ ପରେ ବସିଲେ ନାରାୟଣ ହେ। ହେ କୁହୁ କୁହୁ ଗାଉଛେ କୁଇଲି ରେ, ଆର୍ ଦେଖ କେଡ଼େ ସୁନ୍ଦର ଫୁଲର ଦୁଲି, କୁହୁ କୁହୁ। ଆର୍ ଗୁଟେ ପ୍ରଶ୍ନ ଲେଖିଛ ଯେ କୁକୁର ଯଦି ବନ୍ଧର ପାଏନ୍ ପିଇଲେ କାଏଁ ଯେ ବିଷ ନି ହୁଏ, ଆର୍ ଗରିଆ ଥି ଯଦି ପାଏନ୍ ଥିବା କୁକୁର ପିଇଦେଲେ ସେ ପାଏନ୍ କାଁ ହେଲା ଯେ ବିଷ ହେସି? ଅଲରାଇଟ ପ୍ରଶ୍ନ ହେଟା ପୁତା। ହେଁ? ଏକ୍ଚୁଆଲି ସତେ ଗୋ ମାମୁଁ, ଯେନ୍ ଆଗୋ ମାମୁଁ, କାଣା ହେଇଥିଲା ମାମୁଁ? ଯେତେବେଲେ ବଳି ରାଜାକେ କୃଷ୍ଣ ଭଗବାନ ମାରି ଦେଇଥିଲେ, ଯେତେବେଲେ ବଳି ରାଜାକେ କୃଷ୍ଣ ପ୍ରଭୁ ମାରି ଦେଇଥିଲେ, ସେନ ବଳି ରାଜା ବୋଲିଥିଲେ, ମତେ ଭିକ୍ଷାଦାନ ମାଗିଥିଲ, ଆର୍ ତମକୁ ମୁଇଁ ଭିକ୍ଷାଦାନ ଦେଇଥିଲି, ତୁମେ ମତେ ପାତାଲକେ ଚାପି ଦେଇଥିଲ, କଲି ଯୁଗରେ ତୁମର ପାଦ ନି ରହେ ବୋଲିଥିଲେ। ସେ ତାଙ୍କର ଶାପ୍ୟତୁ ତାଙ୍କର ପାଦ ନେଇ ଛୁଟା ହେଇଥିଲେ। ଆଚ୍ଛା, ଏ ବଳି ରାଜାକେ ଯେତେବେଲେ ପାତାଲକେ ଚାପିଥିଲେ ଭଗବାନ, ହଁ। ପଞ୍ଚମରେ ବାମନ ଅବତାର ହେଇକରି, ହଁ। ସେ ବଳି ରାଜାକେ କହିଥିଲେ, ମୁଇଁ ତ ଦାନ ଦେଇଥିଲି। ହଁ। ତେଣୁକରି ଭଗବାନ କହିଥିଲେ ଯେ କଲି ଯୁଗରେ ଆର୍ ମୁଇଁ କାହାକେ ପାତାଲକେ ନାଇଁ ଚାପେ, ଆଉ ମୋର୍ ଗୋଡ଼ ନାଇଁ ଥାଏ ବୋଇଲେ। ନାଇଁ ଥାଏ ବୋଲି କହିଥିଲେ। ତେଣୁକରି ତାଙ୍କର ଛୁଟା ପାଦ ଦେଇଥିଲେ, ଛୁଟା ଥିଲେ। ଆର୍ ଗୁଟେ କଥା ଗୋ ମାମୁଁ, କାଣା ହେଇଥିଲା? କୁକୁର ଯଦି ବନ୍ଧର ପାଏନ୍ ପିଇଲେ କାଁ ହେଲା ଯେ ବିଷ ନାଇଁ ହୁଏ, ଆର୍ ଗରିଆ ଥି ଯଦି ପାଏନ୍ ଥିବା ପିଇଲେ କାଏଁ ଯେ ବିଷ ହେସି? ଇଟା ପ୍ରଶ୍ନ ଲେଖିଛନ୍। ମାମୁଁ ଗୋ, ଦିନେ କାଣା ହେଇଥିଲା ମାମୁଁ? ଆଗୋ ଏକ ଦିନେ ରାଧାରାଣୀ ଗଲେ ଯମୁନାକୁ ପାଣି। ହଁ। ଆଗୋ ଏକ ଦିନେ ରାଧାରାଣୀ ଗଲେ ଯମୁନାକୁ ପାଣି। ଆଗୋ ଏକ ଦିନେ ଯମୁନାକୁ ଗଲେ ରାଧାରାଣୀ ପାଣି। ଯେତେବେଲେ ଯମୁନାକେ ପାଏନ୍ ନେଇ ଯାଇଛନ୍, କାଣା କରିଛନ୍ ମାମୁଁ? ଆଗୋ ଦୁଇ ଗରିଆ ଯେ ପାଣି ଆଣିଥିଲେ ପୁଣି। ହଁ, ହଁ। ଆଗୋ ଏକ ଗରିଆର ପାଣି, ଆଗୋ ଏକ ଗରିଆର ପାଣି ମୁହେଁ ଥୁଇଦେଲେ ପୁଣି। ଯେତେବେଲେ ଦୁଇଟା ଗରିଆ ଥି ପାଏନ୍ ଧରିକରି ଆସଲେ ରାଧା। ହଁ। ଗୁଟେ ଗରିଆର ପାଏନ୍‌କେ ବାଲସୁନେ ଥୁଇଦେଲେ, ଆର୍ ଗୁଟେ ଗରିଆ ଧରିକରି ଭିତରକେ ଗଲେ। ଭିତରେ ନେଇକି ରଖିଲେ। ରଖିଦେଲେ। ହଁ। ଯେତେବେଲେ ଗୁଟେ ଗରିଆର ପାଏନ୍ ରଖିଦେଇକରି ଆସିକି ଦେଖିଲେ ବେଲେକେ ଆର୍ ଗୁଟେ ଗରିଆର ପାଏନ୍‌କେ କୁକୁର ଏଁଠା କରିଦଉଛି। ମାନେ କୁକୁର ଚାଟି ଦେଲା। କୁକୁର ଚାଟି ଦେଲା। ହଁ, କାଣା କଲେ ତାରପରେ ଗୋ? ଯେତେବେଲେ ରାଧା ସେନ କାଣା ଭାବଲେ? ହଁ। ଆଗୋ ସେହି ପାଣିକୁ ଗୋ ବୃନ୍ଦାବତୀ ଗଛରେ ରୁକିଲେ। ମାମୁ ଗୋ, ଯେତେବେଲେ ବୃନ୍ଦାବତୀ ଗଛରେ ରୁକି ଦେମି ବଏଲେ, ସେନେ ବୃନ୍ଦାବତୀ ରହିଯାଅ ବଏଲେ। ହଁ। ତୋତେ ଯଦି ହେ ପାଏନ୍ ନାଇଁ ରୁଚଲା, ମତେ ସେ ପାଏନ୍ ରୁଚବା ଯଦି ମୋର୍ ଗଛେ ରୁକୁଛୁ କେଁ ବଏଲେ। ହଁ। ସେ ପାଏନ୍‌କେ ଫିରେଇ ଆନଲେ। ଆର୍ ନେଇକରି ଶିବଙ୍କର ଲିଙ୍ଗେ ରୁକମି ବଏଲେ। ହଁ। ଯେ ସେନ ଶିବ ବି ବଏଲେ, ଦେଖ ତ, ତୋତେ ବି ପାଏନ୍ ନାଇଁ ରୁଚଲା, ତୁଳସୀ ଗଛେ ନେଇକରି ରୁକଲୁ ଯେ ନାଇଁ ରୁଚଲା, ତୁଇ ମୋର୍ ଶିବ ଲିଙ୍ଗରେ ପାଏନ୍ ରୁକୁଛୁ କେଁ ବଏଲେ। ହଁ। ଯେତେବେଲେ ସେ ପାଏନ୍‌କେ ତାପରେ ଫିରେଇ ଆନଲେ, ସେନ ବ୍ରହ୍ମା କହେଲେ ଯେ, ତୁଇ ପାଏନ୍‌ଟା ଯେନ୍‌ନୁ ଆନିଛୁ, ସେ ପାଏନ୍‌ଟା ସେନେ ରୁକି ଦେବୁ ବଏଲେ। ଯେତେବେଲେ ରାଧା ନେଇକରି ସେ ପାଏନ୍‌କେ ସେନେ ରୁକି ଦେଲେ, ସମସ୍ତେ ଗାଧି ଗଲେ। ପହେଲା କାଣା କରସନ୍ ମାମୁ? ଯେତେବେଲେ ସେ ପାଏନ୍‌କେ ରୁକି ଦେଲେ, ସେ ବିଷଟା ଉପରେ ଉପରେ ଚହଲିଲା। ଦେଖବ ଯେ ଯେନ୍ ମା ମାନେ ଗାଧନ୍ କି ବାପା ମାନେ ଗାଧନ୍ କି ଭାଇ ମାନେ ଗାଧନ୍, ପାଏନ୍‌କେ ପହେଲା ଏନ୍ତା କେରେଇ ଦେସନ୍। ପାଏନ୍‌କେ ଯେତେବେଲେ କେରେଇ ଦେସନ୍, ସେ ବିଷଟା ଉପରେ ରହିଯାଏସି। ସେଥିଲାଗି ପାଏନ୍‌କେ କେରେଇ ଦେସନ୍ ଆର୍ ବୁଡ଼ିକରି ଗାଧସନ୍। ସେ ପାଏନ୍‌କେ ନେଇକରି ବନ୍ଧେ ରୁକି ଦେସନ୍। ସେଥିଲାଗି ଗୁଟେ ଗରିଆ ଥି ପାଏନ୍ ଯଦି ରଖଲେ କୁକୁର ପିଇଦେଲା ମାନେ ଅଏଁଠା ହେଲା, ଆର୍ ସେନ ରୁକିଲେ ସେ ପାଏନ୍‌ଟା ତାମାନେ ବିଷ ନାଇଁ ହୁଏ। ଆଚ୍ଛା, ଆଚ୍ଛା। ନନି ଲୋ, ଏ ସମିଆ ଯାଉଛେ ଦୁସରା।